ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଆମେ ଆକ୍ଚୁଆଲି ଏଟା ପୁତୁରା ଗୁଟେ ମତେ ଏଟା, ତ ତାଙ୍କର ବାବୁକେ ଆମେ ଏଟା ସଲଙ୍ଗା ବୁଡ଼ କହେସନ୍। ତ ସେ ଆଶ୍ରମକେ ସକାଲୁ ସକାଲୁ ପୁରା 5 ବଜେ ଘରୁ ବାହାରିଥିଲୁ, ଆଉ ସେନେ ଆଶ୍ରମନେ ଛାଡ଼ିଦେଲୁ। ତାଙ୍କର ସାମାନ ପତ୍ର ବାକସରେ ସବୁ। ବାବୁ ଆଗରୁ ଥିଲେ, ଆମେ ଦୁଇ ଜଣ ଗଲୁ, ସାମାନ ନେଇଦେଲୁ ସେନେ। ଆଉ ଏଇଟା ଆମେ ରିଟର୍ନ ହଉଛୁଁ। ତ ରିଟର୍ନ ଜାଣିଥିବ, ଗୋଟେ ମେଢ଼େଶ୍ୱର ମନ୍ଦିର ଆମର ପାଖେ ଅଛେ, ମେଢ଼ା କହେସନ୍ ଯେନ୍ଟା କି। ଏଇଟା ସେ ବ୍ରିଜ୍, ଏଇଟା ସେ ବ୍ରିଜ୍ ଏ। ତାରପରେ ଏଖନ ପାଏନ୍ ତ ଏବେ ଶୁଖି ଯାଇଛେ ପୁରା କହ ତ, ଏତେ ପାଏନ୍ ନି ନ ଏଇଟା। ତ ସେଆଡ଼େ ଅଛେ ସେ ମନ୍ଦିରଟା, ହେଆଡ଼ୁ କିନ୍ଦ୍ରିମା ମନ୍ଦିର ଆଡ଼ୁ ଏନ୍ତା କିନ୍ଦ୍ରିକିରି, ତ ମନ୍ଦିର ଆଡ଼ୁ କିନ୍ଦ୍ରିକିରି ବୋଧେ ଯିମୁ ଏଖେନ୍। ତ ଆପଣମାନେ ଆଗର ଭିଡ଼ିଓ ମାନକେ ତ ଦେଖିଥିବ ମେଢ଼େଶ୍ୱର ମନ୍ଦିର। ତ ଫିର୍ ବି ଆମେ ସେ ମନ୍ଦିର ଆଡ଼ୁ ଏଇଟା କିନ୍ଦ୍ରିକିରି ଯିମୁ। ଏଇଟା ବ୍ରିଜ୍, ବହୁତ ବଡ଼ ବ୍ରିଜ୍ ଏ, 2-3 ବରଷ ହେଇଗଲାନ ବନବାଟା ନା? 2-3 ବରଷ ହେଇଗଲାନ। ଆଗେ ଏଇଟା ବ୍ରିଜଟା ଥାଇନି ବେଲି ନେ ଡଙ୍ଗା ପଡୁଥିଲା କହେସନ୍। ଆଉ ଡଙ୍ଗା ଥିକେ ପାର ହଉଥିଲେ। ଏଇଟା ମେଢ଼ାନୁ ଏଇଟା ଜୋରମାଲ କହେସନ୍ ଏଇଟା। ପାଖେ ଆଖେ ଯେ ଅଛ, ଯଦି ଭିଡ଼ିଓ ଦେଖୁଥିବ ବୋଲେ ସେମାନେ ଜାନି ପାରବ ଏଇଟା। ତ ଏଇଟା ସେ ବ୍ରିଜ୍ ଏଇଟା। ଏଇଟା ବହୁତ ବଡ଼ ବ୍ରିଜଟା ଅଛେ କହ। ତ ଠିକ୍ ଅଛେ, ଆମେ ଏଖେନ୍ ମେଢ଼ା ଯାଉଛୁ ମନ୍ଦିର ସାଇଡ୍। ଆମେ ଏଇଟା ଏଖେନ୍ ଦେଖିପାରୁଥିବୁ, ମେଢ଼ା ମନ୍ଦିର ପଲେଇ ଆସୁଛୁ ଏଇଟା। ଏଇଟା ମେଢ଼ା ସେଟା, ତ ଏଇଟା ମେନ୍ ଗେଟ୍ ଏଇଟା। ମେଢ଼ାର ଏଇଟା ମେନ୍ ଗେଟ୍। ଆଜି ସୋମବାର କହ, ତ ଆମେ ତ ଆଜି ଅବଶ୍ୟ ମନ୍ଦିର ଭିତରକେ ଢୁକି ନି ପାରୁ, ଗାଧି ଗୁଧାନି ହିଆଡ଼େ ଯାଇଥିଲୁ ବୋଲେ ମନ୍ଦିର ଇଆଡ଼େ ଭାବଲୁ କି ବୁଲି ବୁଲା କରି ପଲେଇ ଯିମୁ କହିକିରି। ପୁରା ନତରା ଥିକି ମନ୍ଦିରଟା ଅଛେ ଏଇଟା, ପୁତୁରା ଆଉ ପଲେଇ ଆସିଛୁଁ ଏଇଟା। ତ ଠିକ୍ ଅଛେ, ମନ୍ଦିର ଭିତରକେ ଟିକେ, ମନ୍ଦିର ଭିତର ଭିଉ ଟିକେ ଏଇଟା ଦେଖାମା। ଆଉ ଯିମା। ଆଜ୍ ତ ମନ୍ଦିର ତ ଢୁକି ନି ହେ, ଗାଧି ନି ଆଉ, ନି ହେଲେ ଗାଧି ଗୁଧା ଥି ମନ୍ଦିର ଭିତରକେ ଢୁକି ତୁ ଆଉ। ଏଇଟା ସେ ମନ୍ଦିର, ଏଇଟା ଆମର ଦୋକାନ ବଜାର ଲାଗିଛେ। ସିଆଡ଼ୁ ଏଟା ଏଣ୍ଟ୍ରି, ଏଟା ବଜରଙ୍ଗ ବଲି ମନ୍ଦିର ଅଛି, ଇଆଡ଼େ ଶିବ ମନ୍ଦିର ଏଟା। ତାରପରେ ଏନେ ଭଜନ ସନ୍ଧ୍ୟା ସବୁବେଲେ ପୁରା 24 ଘଣ୍ଟା ଏଟା ଲାଗିଥିସି କହ ଏନେ। ଭଜ ନିତାଇ ଗୌର ଜପ ହରେ କୃଷ୍ଣ ହରେ ରାମ, ଏଟା ଚାଲିଥିସି ମହାମନ୍ତ୍ର ଏଠାନେ। ଇଆଡ଼େ ସବୁ ବିହା ବି ହେସି କହ, ସିଆଡ଼େ ସବୁ। ଆଜ୍ ଭିଡ଼ ଭାଡ଼ ଜନା ନିହା ପଡ଼େ ଆଜ୍ ସୋମବାରେ, ଫିର୍ ବି ମନ୍ଦିର ଆସୁଛନ୍। ଏଟା ମେଢ଼ା ମନ୍ଦିର। ଦୁକାନ ମାନେ ନଡ଼ିଆ ସବୁ ଇଆଡ଼େ ଲାଗିଛେ। ଏଟା ମେନ୍ ମନ୍ଦିରଟା ଏଟା। ଇଆଡ଼େ ନାଇଁ କୀର୍ତ୍ତନ ଚାଲିଛେ ଏଟା ସବୁଗୁଡ଼େ। ଇ ସାଇଡ୍‌ରେ ଏଟା ପାଏନ୍ ବୁଡ଼େ ଯିସନ୍ କହ ଏଟା। ପାଏନ୍ ବୁଡ଼େ ବୁଡ଼େ କରି ଆସ୍ଲା ପରେ ମନ୍ଦିର୍ ଠାନେ ଇଠାନେ ପାଏନ୍ ବୁଡ଼ାସନ୍। ତ ଇଆଡ଼େ ଇନୁ ପାଏନ୍ ଉଠାସନ୍, ନଏଦ୍‌ଟା ଅଛେ ଇଆଡ଼େ, ନଏଦ୍ ଅଛେ ଇଆଡ଼କେ। ନଏଦ୍ ଇଆଡ଼େ ରହେଲା ବୋଲେ ଇଠାନୁ ପାଏନ୍‌ଟାକେ ନେଇକିରି ସେଠାନେ ମନ୍ଦିର୍ ନେନେ କରାହେସି। ଏଇଟା ସେ ନଦୀଟା, ଏଇଟା ଏ ନଦୀରେ ଏଇନା ପାଏନ୍ ଉଠା ହେସି ଏଇଟା। ପାଏନ୍ ଉଠେଇ ସାରିଲା ପରେ ମନ୍ଦିର୍ ଠାନକେ ସେଟା। ମାଛ୍ ଅଛେ ବା? ଛୋଟ ଛୋଟ, ଛୋଟ ଛୋଟ ମାଛ୍ ବି ଅଛେ। ଜନା ନି ପଡ଼ବାର୍, ଭିତରକେ ପଲେଇ ଯାଉଛି। ଏଟା ବହୁତ ବିରାଟ। କାଏଁ ନଦୀ ଏଟା? ମେଢ଼ା ନଏଦ୍। ମେଢ଼ା ନଏଦ୍ ଏଟା ବହୁତ ବିରାଟ। ବିରାଟ ନଏଦ୍। ସେ ବ୍ରିଜଟା ଦେଖି ପାରୁଥିବ ସେନେ, ସେଟା ଆସ୍ଲୁ ଆମେ ସେ ବ୍ରିଜ୍ ନୁ ହେଟା। ସିଆଡ଼ୁ ଆସ୍ଲୁ, ସିଆଡ଼ୁ କିନ୍ଦ୍ରି କିରି ଇଆଡ଼କେ ଏଟା ଆସିଛୁଁ। ଏ ମେଢ଼େଶ୍ୱର ମନ୍ଦିର ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟରେ ପଡ଼୍ସି। ମଝାପଡ଼ା ଲେଢ଼ିମଙ୍ଗ ପାଖେ ଅଛି ମନ୍ଦିରଟା। ଆପଣମାନେ ଆସିପାରବେ ଆଉ ଆସିପାରବେ ମନ୍ଦିର ଠାନକେ। ଏଇଟା ବହୁତ ବଢ଼ିଆ ଲାଗ୍ସି ସବୁ। ଶିବ ମନ୍ଦିର, ବଜରଙ୍ଗ ବଲି ମନ୍ଦିର, ନାମ ଯଜ୍ଞ ହେସି, ସବୁ ହେସି। କେନ୍ଟା? ହେଟା ବି ସମଲେଇ ମନ୍ଦିର ଅଛି ନା? ବହୁତ ମନ୍ଦିରଟା ଅଛି ଏଟା। ସବୁ ନଡ଼ିଆ ଫଡ଼ିଆ ସବୁ ମିଲିଯିବା, ଦୁକାନ ବି ଅଛି ଇଆଡ଼େ। ତ ଏଠାନେ ସବୁ ପ୍ରକାର ବିହା ବି ହେଲା, ବିହା ବି ଏଠାନକେ ହେଇପାରସି। ତ ଯାହା ବି ଯଦି ଏଠାନେ ବିହା ବି ହେବାର ଅଛେ, ତ ଏଠାନେ ଆମର୍ ସାଙ୍ଗ ଗୁଟେ ବି ଏଠାନେ ମ୍ୟାରେଜ୍ କରିଥିଲେ ଆମର୍। ତ ସବୁ ପ୍ରକାର ଏନେ ଅଛେ। ବହୁତ ଶାନ୍ତି ଲାଗ୍ସି ଜାଗାଟା ପୁରା ଆସିକରି କହ, ବହୁତ ଶାନ୍ତି ଜାଗାଟା। ମାନେ ଏଠାନେ ତ ଆମ୍ ଗଛ୍ ମାନେ ବି ଏତେଟେ ପୁରା ଭରି ଯାଇଛେ ପୁରା। ଆଜି ଖରା ଦିନେ ବି ଜନା ନି ପଡ଼େ, ଆସିକି ବସବି ଏଠାନେ କହେଲେ ବି ବହୁତ ବଢ଼ିଆ ଲାଗ୍ସି ଏଠାନେ। ତ ଠିକ୍ ଅଛେ, ଆମେ ଏଖେନ୍ ବାହାରସୁଁ।